ଗୁଡ୍ ମର୍ଣ୍ଣିଂ, ଜୁହାର। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ଭଲ୍ ଅଛୁ। ଆଜି ଫିର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମ ଭିଡ଼ିଓଟା ଭଲ୍ ଲାଗବା, ଜାନିଛନ୍ ଫିର୍ କେତେ କହେମି ସବୁଦିନ, ହେ କି ନି? ତ ଇଟା ଟାଇମ୍ ହେଲାନ 9:30 ଆରୁ ଚାହା ପତର୍ ଆମେ ପିଇ ସାରଲୁନା। ଆଜ୍ ବାଦଲ୍ ପାଗ ଅଛେ, ପାଏନ୍ ପୁରି ବି ବର୍ଷିଛେ। ତ ବାହାରକେ ବାହାରିବାକେ ବି ଡର୍ ଲାଗୁଛେ, ମାନେ ଥଣ୍ଡା ଲାଗୁଛେ କି ନି, ପାଏନ୍ ବର୍ଷିଛେ, ଟିକେ ଥଣ୍ଡା ତ ଲାଗ୍ବା। ଥଣ୍ଡା ଦିନେ ଥଣ୍ଡା ଲାଗ୍ସି, ଖରା ଦିନେ ଥଣ୍ଡା ଲାଗ୍ସି, ଥଣ୍ଡା ଦିନେ ଥଣ୍ଡା ନାଇଁ ଲାଗ୍ବା। କାଁ କହେମି, ମୁଇଁ ନିଜେ ବି ବୁଝି ନାଇଁ ପାରେ। ତ ଭାବଲି ଚାଲ ଭିଡ଼ିଓ ଟିକେ ଷ୍ଟାର୍ଟ କରିଦେସି। ଆର୍ ଆଏଜ୍ କିନି ଆମକେ ଯିବାର ଅଛେ ଆମର୍ ଘର୍, ତ ପିଠା ବନାମୁ। କେନ୍ ପିଠା କହେସନ୍ ଏଟାକା? ସୁଆଁଲି ପିଠା, ଅର୍ସା ପିଠା କହେସନ୍ କେଟା ଗୁଟେ। ତ ଚାଲ ଫେର୍ ବନାମା ସିଲ୍ରେ ବାଟି କରି, ଯେନୁ ମୁଇଁ ବାଟମୁ। ସିଆଡ଼େ ଶାଗ୍ ସୁଗା କଟା ହଉଛେ, ଆଲୁ, ବିନ୍ସ, ପତ୍ରକୁବି, ନାଇଁ, ଫୁଲକୁବି। ବାଲ୍ ଟିକେ ଶୁଖୁ ବୋଲି ଛାଡ଼ି ଦେଇଛେଁ, ଇଛନ୍ ତ ବାନ୍ଧମି ନାନି କେଁ। ହାୟ, ମିସ୍ ଲାଗ୍ବା ଇ 7 ବଜେ ଉଠବାରଟା କେ ମତେ। ସବୁ ଫୁଲ୍ ଗଛର ଫୁଲ୍ କେ କିନି ଖାଇ ଦେଇଛେ ମୂଷା। ଦେଖ ତୋର ଦିଦି ଇଆଡ଼େ କେନ୍ତା ରଡ଼ୁଛି ଯେ। ଗୁଟେ ଗୁଟେ କର ଗନ୍ ଗୋ ମା, ଧର୍। ଚାରଟା ନା, ଚାରଟା ନା। ହଁ, ଯା ନେ, ରଖିଦେ ଘରେ, ବାଛମୁ ଯା। ଆଏଜ୍ କିନି ପହେଲା କରି ଇଟା ଉଇଲ୍ ଡାଲ୍ ସାୟଦ୍ ଖାଏମୁ। ବେଲେ ଜୀବନ ଭରରେ ପହେଲା କରି ନାଇଁ କହେବାର୍ ବୋ, ଇ ବର୍ଷର ପହେଲାଟା ବାଗି ଲାଗୁଛେ। କାରଣ ଇଥର ଖାଏବାର୍ ଲାଗି ନାଇଁ ମିଲିଥିଲା, ତ ମତେ କିନି ଦେଖଲାକେ ଉସତ ଲାଗଲା, ତ ଦୁଆରେ ବସିଥିନି। ତ ଯେନ୍ ମୋର୍ ମା ମାନେ, ମୋର୍ ବୋହୂ ମାନେ ସବୁ ଘିନି ଆସ୍ଲେ, ଘିନି ଆସ୍ଲା କିନି ମୁଇଁ କହେଲି, ମଝିଆ ମା ଉଇଲ୍ ଡାଲ୍ ଆନିଛେ ବେଲାକେ, ତାପରେ ଆମ ସାନ୍ଲି ମା ଗଲା ଆର୍ ଘିନି ଆନ୍ଲା। ତାପରେ ଏନ କିନି ଆମେ ବଛାବୁଛି କରୁଥିଲି, ମୁଇଁ ବାଛୁଥିନି ଆକ୍ଚୁଆଲି, ବଛାବୁଛି କରିଦେସି, ତାପରେ କାଟିଦେସି। ତାରପରେ ଯିବାର ଅଛି ଆମକେ ଘରକେ, ତ ବନାମା ଅର୍ସା ପିଠା। ଅର୍ସା ପିଠା କିରେ ହେଟା? ନାଇଁ, ନାଇଁ, ସୁଆଁଲି ପିଠା କହେସନ୍ ହେଟାକେ। ମୋର୍ ବି ମାନେ ମୁଇଁ ବୁଝି ନାଇଁ ପାରେ କେନ୍ଟା କି କାଁ ପିଠା ବୋଲିକରି, ତ ସେଟା ବନାମା। ତ ଜଲ୍ଦି କରି ରନ୍ଧାବଢ଼ା ସାରିଦେମା ପହେଲା। ତ ଇନ କିନି ଆୟୁ, ଅଂଶିକା, ମାନେ ମୋର୍ ଅଂଶିକା ତ ବାଛି ଲାଗ୍ସି ବୋଲୁଛେ, ଜାନିଛ କି ନା, ବାଛି ନାଇଁ ଲାଗ ବୋଲିକରି କହେଲେ କିନି ସେ ଉଲେଇ ହେଇ ବସୁଛେ। ତାପରେ କିନି ଖେଦି ଦେନି, ଯ ତମମାନେ ତମର୍ କାମରେ ଲାଗ, ମୁଇଁ ମୋର୍ କାମରେ ଲାଗ୍ସି ବେନି। ଆଉ ଇଆଡ଼େ ଇଟା ମୁଇଁ ସବୁ ବାଛି ବୁଛା ଦେଇକରି କିନି କାଟି ଦଉଛେଁ, ଜଲ୍ଦି ଜଲ୍ଦି କରି କାଟି ଦେସିଁ, ତାପରେ ରାନ୍ଧମା। ଏନେ କିନି ସେମି ବାଇଗନ୍ ଦେଇକରି ରାନ୍ଧଲେ କିନି ଭଲ୍ ଲାଗ୍ସି, ଲେକିନ୍ ସେମି ଯତ୍ରା ନାଇଁ କରବା ତାହେଲେ ହେଥିର୍ ଲାଗି ଆମେ ସେମି ନାଇଁ ଦଉଁ। ତ ଇନା କଟାକୁଟି କରି କରି ରଖିଦେଲି। ତାପରେ କିନି ଇନ ମୁଇଁ, ଆମେ ଝୁନୁ ଆର୍ ମୁଇଁ ଦୁଇ ଲୋକ୍ ମିଶିକରି କିନି ଇଟା ବାଟୁଥିଲୁ। ଏକ୍ଚୁଆଲି କିନି ମୁଇଁ ଇଠି ଜାନେ ନାଇଁ, ତ ହେଥିର୍ ଲାଗି କିନି ମୁଇଁ ଜାନି ବି ନି ପାରୁଥାଇ। ତ ଝୁନୁ କିନି ମତେ ଗୁଏଲ୍ ଦଉଥିଲା, ତୁଇ ଜାନୁଛୁ ନାଇଁ, ହାତ୍ ଚିକେ ହଉଛେ ବୋଲିକିରି। ତ ଇନ ତାପରେ ଆମେ ହେନ୍ତା କରି ଚାର୍ ଘନା କରି ବାଟି ପକାନୁ। ହେଁ, ତ ଗ୍ରାଇଣ୍ଡର ତ ନସି ଯାଇଛେ କିନି, ହେଥିର୍ ଲାଗି ଆମକେ ହାତେ ହିଁ ବାଟବାର୍ ଲାଗି ପଡୁଥିଲା। ତ ସାତ୍ ଥର୍ କହେନି ନା, ମାନେ ସାତଟା ଭିଡ଼ିଓରେ କହିଥିମି ନା ଏକ୍ଚୁଆଲି। ତ ଇନ ତାପରେ ଦୁଇ ଲୋକ୍ ମିଶିକରି ଆମେ ବାଟି ଦଉଛୁଁ। ତାପରେ ସେ ଆଡ଼କେ ଆମ ସାନ୍ଲି ମାଟା ରନ୍ଧା ରୁନ୍ଧି କରୁଛେ। ତ ମତେ କିନି ସମସ୍ତେ ଯେତେବେଲେ ମୁଇଁ ଆମର୍ ଘରକେ ଯାଏସିଁ କିନି, ମାନେ ଇନେ ଆଏସ୍ଲା ବେଲ୍କେ ମତେ ଏତେ ସାରା ଲୋକ୍ କମେଣ୍ଟ କରସନ୍, ଏତେ ସାରା ଲୋକ୍ ପଚରାସନ୍ ଯେ ଦିଦି, ତମର୍ ମା ବାପା କେନ୍ଟା, ତମର୍ ଘରେ କେନ୍ଟା, ତମର୍ ଘର୍ କେନ୍ଟା, ତମର୍ ଦୁଆର୍ କେନ୍ଟା। ତ ମୁଇଁ କାଣା କହେମି ଆର୍ ଆପଣମାନଙ୍କୁ କହ, କାଣା କହେମି ଆରୁ କେତେ ଥର୍ ମୁଇଁ କହେମି ଆର୍ ସେ ଗୁଟେ କଥାକେ? ହେଥିର୍ ଲାଗି କିନି ଥେଇ ଦିଅ ନା ବଲସିଁ। ଆରୁ ଯାହା ବି କଥା ଅଛେ ଆପଣମାନେ ପଚରେ ପକାବେ, ମୁଇଁ ରିପ୍ଲାଏ କରିଦେମି ହେଲା। ତ ଇନ ତାପରେ ବାଟି ସାରଲା ପରେ କିନି ଇନ ମୁଇଁ ମିର୍ଚା, ତାପରେ ପାତଲଘଣ୍ଟାକେ ଭାଜିଲି, ଭାଜି ସାରଲା ପରେ ଶାଗ୍କେ ଧୁଇ କରି ଇଟା ଦେଇଦେଲି, ଆରୁ ଇଟାକେ ଢାକି କରି ଛାଡ଼ିଦେମି। ପୁରା କେତନି କେତେ ଶାଗ୍ ଦିଶୁଥିଲା କିନି, ଚାଏର୍ ପେଣି ଶାଗ୍ ପୁରା ଏତ୍କି ଟିକେ ହେଇଗଲା ଜାନିଛ, ମାନେ ଆଚାର୍ ବାଗି। ତାପରେ ଇନ ଆମେ ରାନ୍ଧୁଥିଲୁ ବିନ୍ସ, ଆଲୁ ଆର୍ କୁବି। ଫାଇନାଲି ଖରା ବି ବୁଢ଼ାଲା, ଆରୁ ଏବେ ବନାମୁ ଆମେ ରାନ୍ଧି ସାରଲା ପରେ ପିଠା। ତ ବାଟି ବୁଟା ଦେଇକରି ତ ଆମେ ରଖି ଦେଇଛୁଁ, ଏବେ ଖାଲି ବସ୍ମୁ, ବନାମୁ ରାନ୍ଧି ସାରଲା ପରେ। ହେଲେ ଆକ୍ଚୁଆଲି ଘାଣ୍ଟି ଦେମୁ, ତାରପରେ ଫିର୍ ଖାଇ ଖୁଆ ସାରଲା ପରେ ଫିର୍ ବନାମୁ, ବନେଇ ସାରଲା ପରେ ବାହାରି ତ ଚାଲ ଚମ୍ପଟ ଘର୍। ଇଛନ୍ ଗଲେ ସିଧା ମୁଇଁ ଶିବରାତ୍ରିରେ ଆସ୍ମି। ଆର୍ ଇଛନ୍ ନାଇଁ ଆସାତି, ଆରୁ ଇ ଲୋକଟା ମତେ ନାଇଁ ଛାଡ଼ନ୍ ନା। ସଲା ରାନ୍ଧି ରାନ୍ଧି ମୁଇଁ ଖାଉଛେଁ, ତୁଇ ଯାଇକରି ବୁଆ ମା ଘରେ ଏସ୍ କରୁଛୁ ବୋଲେ। ଲେକିନ୍ ଇନ ବି ମୁଇଁ ରାନ୍ଧୁଛେଁ। ଯେନ୍ତା ନାଇଁ କହେସନ୍ କେଁ, ବହୁ ଲୋକରେ ମୂଷା ମରେ ନାହିଁ, ବହୁ ଲୋକରେ କାମ୍ ସରେ ନାହିଁ। ଆମେ ହେନ୍ତା ଜାନସୁଁ। ମୁଇଁ ଏଖଲା ଥିଲେ କିନି ସବୁ ଜିନିଷଟା ଚଟପଟ ଝଟପଟ ଝଟପଟ କରିଦେସି, ଲେକିନ୍ ଇ ଭେଲ୍ କରବା, ସେ ଭେଲ୍ କରବା, ସେ ଭେଲ୍ କରବା, ଏନ୍ତା ବୋଲି ବୋଲିକିରି ମୋର୍ କାମ୍ ବି ନାଇଁ ସରୁଛି। 11 ବଜେ ରାନ୍ଧି ସାରିଥିସି ନା, ଆଏଜ୍ 11 ବାଜଲାନ, ମୁଇଁ ସାରବାର୍ ନାଇଁ କାଲି। ପହେଲା କୁବିକେ ଭାଜୁଛେଁ, କୁବି ଭାଜି ସାରଲା ପରେ କାଢ଼ମି, କାଢ଼ଲା ପରେ ଫେର୍ ଯେନ୍ତା ତରକାରୀ ବନା, ସେନ୍ତା ବନାମି। ବା, ବ୍ରଣଟେ ବାହାରିଲା ନା ରେ। ହାୟ ହାୟ, ଆଏଜ୍ ଘର୍ ଯିମୁ, କାଲ୍କେନୁ ମୁଇଁ ସକାଲୁ ଫେର୍ ଉଠମି। ଇନ ଯେ ଗାଧି କରି ଆସ୍ଲା ବେଲେ ମୋର୍ ମଝିଆ ମା ଚାହା ବନେଇ ଦେଇଥିସି ନା, ମୁଇଁ ପିଇସି। ହେନ ଗାଧି କରି, ନିଜେ ଦୁଆର୍ ବନ୍ଧେଇ କରି, ନିଜେ ଖୁରିନା ମାଜି କରି, ନିଜେ ଗାଧି କରି, ନିଜେ ଚାହା ବନେଇବ, ଫେର୍ ନିଜେ ପିଇବ। ମତେ ହେଇଟା ଦୁଃଖ୍ ଲାଗ୍ସି। ଇନେ ମନ୍ ଇଚ୍ଛା, ଯାହା ଇଚ୍ଛା କରବ, ସେନକେ ଗଲେ ଇଚ୍ଛା ନାଇଁ ଥିଲେ ବି କରବ। मुझे अपना घर नहीं जाना, मुझे यहाँ रहना है। ମୋର୍ ଫୁଲ୍ ଗଛ୍ କେ ଆଜି ମୂଷା କତରି ଦେଲା ସବୁ, ମୋର୍ ଗୁଲାପ୍ ଫୁଲ୍ କେ ଖାଇଦେଲା। ମୁଇଁ ତ ଜାନେ ମୂଷା ଆଏସି ବୋଲି, ସେ ମୀନ ପାପଲି ରହୁଥିଲା, ସେ ମୀନ ଡରେ ନା ରଖିଦେଲି, ମୂଷା ଖାଇଦେଲା, ଯା ଶଲା ପିଠ୍ ପଟାଙ୍ଗ ସିର୍ ସିରା। ମୂଷାକେ ମଡି ନେବା। ଚାଲ ଫେର୍ ରାନ୍ଧସି, ବେଶୀ ନାଇଁ ସକାନା। ବସ୍ତା ଭିଜଲେ ଆରାମ ସେ ଗୋଟେ। କେନ୍ ବୋହିତା ହୋ? କେନ୍ ବୋହି ନେବା ସେଟା? କେନ୍ ବୋହି ନେବା? ହାପି ଦେ। ଦେ। ହେ ମୁନା ଖାଲି ଅଛେ ଗୋ, ଇ ମୁନା ଥି ଦେ। କେତେଟା ମୁନା ହେଲାନ ଦେଖ। ହେ ମୁନା ଥି ଭରମୁ ହେଟା, ଇ ମୁନା ନାଇଁ ନଉନ। ତିନଟା। କାର୍ଟୁନ ଗୁଟେ ବାର ଧରବା, ତାର ପିଲା ଗୁଟେ ବାର ଧରବା। ବସ୍ ଗାଡ଼ି ଥି ବସେଇ ଦେଲେ ବସ୍ ବାଲା ଉତରେ ଦେବା ନା। ନାଇଁ ସେ ଯେ ଇଠି ଭର ଦିଅ ଇଟା। ଏଇଟା ଭର ପରେ ଏଠି। ଏଇ ବୋହିବାର, ଏଇ ଜାନେ କେ ମୁଡ଼େ ବୋହିବାର ଯିବା। ଜାଟା ବେଟା ମୁଡ଼େ ବୋହିବାର ନାଇଁ ଲେଖା କେ ଚପା ଭାଇ ଜାନବା। ଏତେ ଭର। ନାଇଁ ରେ, ତାର ବୁଆ ବା ଘରକେ ଯାଇଥିଲା ଯେ ଡୁନି ମୁଢ଼ି ହେତ୍କି ଆନୁଥାଏ ବଲବାଟା କେନ୍ତା। ସେ ପିଠା ଅଛି ନା। ସେ ପିଠା କେନ୍ତା ଭରବୁ ଯେ ହେଇଟା ବି ଦେଖ। ପାଏନ୍ ଫଟେ ବସେଇ ଦେଇଥା ଗୋ। ସିଧା ପଟା ଅଛେ ତ। ମା ରେ। ସେ କୋଚା କପଡ଼ା ଲତା ଫେର୍ ଅଛି। ନାଇଁ ସେ। ପହେଲା ଚଉଲ୍, ତାରପରେ ଚିରା, ତାରପରେ ଲିଆ ଭରି ଦେ ହେ ବସ୍ତା ତି। ତୁଇ ବୁହିବୁ ନା। ଆମେ ତ ନାଇଁ। ବରଗଛ ଲୋକ ତୋର ଭେନେଇ କି ଆନି ଆସ ବଲ ମୁରେ। ଚଉଲ୍ ପହେଲା ଭରି ଦିଅ। ବସ୍ତା, ବସ୍ତା ଧର। ଦେଖ। ସେ ହରିଆ ନି ଉତରେ ଦେବା କାଏଁ? କେତେ, 3 ବଜେ ଲାଗ୍ସି ଗାଡ଼ି? ଫୋନ୍ କଲେ ଜନା ପଡ଼ବା। ପରିଯ କେନ୍ତି ବୁଆ ଘର ଯିବା ନେ। ପିଠା ଅଛେ ତା। ପିଠା ଅଛେ, ପିଠା। ଇତି ଦେ, ଇତି ଦେ, ତୋର। ହେ ମୁନା ବି ତ ଅଛେ, ହେ ମୁନା ତିନି ରଖୁଁ କାଏଁ? ବସ୍ତେ ଖେଲା ନା ଗୋ, ବସ୍ତେ। ସାବଧାନ ଚାଲି ଚାଲି ନାଇଁ ହୁଆ କବାରି। ହଇ, ଚିରି ଖାରି ହଉଛେ ମୁନା, ବସ୍ତା। ଇଟା କେନ୍ତା ଗଠେଇ ଦିଆ, ଇଟା ଆର୍ ପିଠା, ଆର୍ ଇଟାକେ ଇତି ଭରବ। ମୁନାତି। ଲିଆ, ପିଠା, ସାଗୁନ୍ ସରଫ, ମୁନାତି, ଆର୍ ଇ ଚିରା ଆର୍ ଚଉଲ୍ ବସ୍ତାତି। ହେଥିର୍ ଲାଗି ତ ଗାଡ଼ି ତି ଯିମୁ ନା ରେ ବୁଆ ବୋଲୁଥିନି ଯେ। ଗାଡ଼ି। ଦୁଇ। ତୁଇ ଦେବୁ ପଇସା। ତୁଇ ଦେବୁ ପଇସା। ନେ, 500 ଦେବୁ କେଁ? ମୁଇଁ ନାଇଁ ପଇସା, ମୋର୍ ତି 300 ଟଙ୍କା ଅଛେ, ସେଟା ବି 20 ଟଙ୍କା କମ୍। ଥାଉ ନା ମା, ବସ୍ତି ଯିମୁ ନା ପଛେ ଆମେ, ତୋର୍ ପଇସା ତି, ଆମେ ପଇସା କେ ଭରମୁ ନାଇଁ, ପଇସା ଥିଲେ ଖାଇମୁ ପଛେ ନ। ଥାଉ ନା ଗୋ, ମୁଇଁ ମହାଲିଙ୍ଗ ତି କାଁଡ଼ା ଦୁରା ଘିନି ନେମି ପଛେ। ପାଏନ୍ ବସେଇ ଦେଲୁ କାଏଁ? ପାଏନ୍। ଦିରେ ଗଞ୍ଜେକ ବାଗି ନାଇଁ ରେ। ଇଟା ବାନ୍ଧି ଦେ। ଏନ୍ ଧରିଥିଲା କେନ୍ ଯେ ଡୋର୍? ତ ଫାଇନାଲି କିନି ଏବେକା ବନାମୁ। ଆଉ ଇଟା ସିଲ୍‌ରେ ବଟା ହେଇଛେ, ଗୁଣ୍ଡ ବି କୁଟିଲେ ହେବା, ତମର୍ ମନ୍। ଆମେ ବାଟି ଦେଇଛୁଁ। ତାପରେ ନଡ଼ିଆକେ ପୁରା ଛୋଟ୍ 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 କରି ଇଟା ମୁଇଁ କାଟି ଦେଇଛେଁ। ତାର୍ ପରେ କିନି ଇନ ଗୁଟେ ପ୍ୟାକେଟ୍ ଦେମୁ ଆମେ ସୁଜି, କାରଣ କିଛି ଗ୍ୟାରେଣ୍ଟି ନାଇଁ ସେ, ଆମର୍ ଉପରେ କିଛି ବିଶ୍ୱାସ ବି ନାଇଁ ନା, ତ ହେଥିର୍ ଲାଗି। ଆର୍ ଇନେ କିନି ପାଏନ୍ ତପବାର୍ ଲାଗି ଇଟା ରଖା ହେଇଥିଲା। ପାଏନ୍‌ରେ ଏଖା କିନି ନଡ଼ିଆକେ କାଟି କରି ଇନ ମୁଇଁ ଦେଇଦେଲି। ତାର୍ আগর ପ୍ରୋସେସ୍ ଧୀରେ ଧୀରେ କରି ଷ୍ଟାର୍ଟ କର୍ମା। ପାଏନ୍ ତପଲା ପରେ କିନି ଇନ ମୁଇଁ ଚିନି ଦେଇଥିଲି, ଆରୁ ଚିନି ମାନେ ଢେର୍ ସାରା ଚିନି ଆକ୍ଚୁଆଲି। ତାପରେ ଆମେ କିନି ଦୁଇ ବହିନୀ ମିଶିକରି ଏବେକା ଘାଁଟମା। ତ ମୁଇଁ ଘାଁଟୁଛେଁ ଆର୍ ସେ କିନି ସେ ଯେନ୍ ବାଟଲାଟା ନିକେ ସେ ରୁକ୍ ତେଲ୍ ଯାଉଛେ। ଦେଖ, ଗୁଟେ ଲୋକ୍ ଯଦି କିନି କରବ ବେଲେ ଇ ଜିନିଷଟା କିନି ଗଡ଼ବଡ଼େଇ ଯିବା, ତ ଦୁଇ ଜଣ ହିଁ ମିଶିକରି ସବୁ ଜିନିଷଟା କରବାର୍ କଥା। ଏକ ସେ ଭଲେ ଦୋ ପରେ, ହେଥିର୍ ଲାଗି। ତାପରେ କିନି ଇନ ଗୁଲବା ଷ୍ଟାର୍ଟ କନି। ସୁଜି ଯେନ୍ତା ଦେଇଛୁ କିନି ପୁରା ପାଣିଆ ହେଇଯାଇଛେ, ଜାନିଛ କିନି, ଖୁବ୍ ଟିକେ ପାଏନ୍ ହେଇଥିଲା। ଏଟାକେ କିନି ଏବେକା ଆମକେ ଅଟାବାର୍ ଲାଗି ଘଣ୍ଟେ ଲାଗ୍ବା। घाटेंगे, घाटेंगे, घाटेंगे। चाटेंगे, चाटेंगे, चाटेंगे। ଦେଲା, ହେ ଗିଲାସ ପାଏନ୍ ନାଇଁ ଦେଇଥିଲେ, ହେଇଥିତା ନା? ନାଇଁ, ଗିଲାସ ପାଏନ୍ ଦେଇଥିଲି। ଗିଲାସ କାଢ଼ି ଦେମା ବୋଲି କରିଛି ତ। ଚିନି ଚୁନା। ମାଗୋ, ଗୁଟେ ବଡ଼ କଢ଼େଇ ତେଲ୍ ବସାମୁ ଆର୍ ଘାଣ୍ଟ। 10ଟା ଛାନି ଦେମୁ ଏକାସାଙ୍ଗେ। କେତେବେଲେ ତକ୍ ଅଣ୍ଟବା ହେ ପାଏନ୍ ଯେ ମୁଇଁ ବି ନାଇଁ ଭାବି ପାରେ। ତଲୁନ ଘାଣ୍ଟରେ ଯେ, ତବେ ତ। ଆରେ ବାଃ। ବହଲ୍ ହେଲାନି କି? ଆମେ ଇଜ୍ଜତ ଖାଇବାର ପ୍ଲାନ୍ ମାନେ କରି ପକାସୁଁ। ଆମର କାଣ୍ଡ ହିଁ ଏନ୍ତା, ଲୋକ୍ ଅଟୋମେଟିକ୍ ବେଲ୍ ଦେବେ। ହେଦିନ ପାଏନ୍ କମ୍ ହେଲା। ବହଲ୍ ହେଉଛେ ନା, ହେଉଛେ ନା। କାଁ କରବୁ, ଶିଖିଛୁ ହେନ୍ତା। ଚରିତ୍ରବାନ ମାନେ ଆମେ। ନୋ ଚରିତ୍ରହୀନ, ଆମେ ଚରିତ୍ରବାନ। ସତ୍ୟବାନ ଯେନ୍ତା ଥିସି ନାଇଁ କେଁ, ସାବିତ୍ରୀ ହେନ୍ତା ନାଇଁ ଥିସି କେଁ? ଘାଣ୍ଟ, ରୋକ୍, ଘାଣ୍ଟ। କିଚେନ୍ ଧରେ ଦେଲା କେତେ ଜଲୁଛି। ଚରିତ୍ରବାନ ମାନେ। ଭଲେ ଇ ଆମେ ସୁଏଟା ଗଲତି କରମୁ, ଲେକିନ୍ ଆମେ କହୁନି ଯେ ଆମେ ଗଲତି କରୁଛୁ। ଓ ମା, କ ପୁତା, କ୍ୟା ଯିବୁ କାଁ ମା, ତୋର୍ ମା ଘର୍? ଇ ସରି, ଯିବୁ କାଁ ପୁତା, ତୋର୍ ମା ଘର୍ ଖଞ୍ଜା କରିଦଉଛେ। ଆରେ, ଆରେ। ରଖ ଆର୍ ଘାଣ୍ଟ ଗୋ ଧନ, ହେଟା ରଖ। ନାଇଁ ପାରେ ଘାଣ୍ଟି, ବଡ଼ି କରି ତ ଧରିଛେଁ। ଘାଣ୍ଟି ପାରୁଥିଲେ ତ ଘାଣ୍ଟି ଯାଇତି ନା। ଯେ କମ୍ କର, ଯେ କମ୍ କର ଆର୍ ଘାଟ। ଟିକେ ଟାଇମ୍‌ର ବ୍ରେକ୍ ପରେ କିନି ଇଟା ଫାଇନାଲି ବନି ଯାଇଥିଲା। ଆରୁ ଇଟା କିନି ଏବେକା କାଢ଼ମା ଗୁଟେ ଜାଗାରେ, ତାର୍ ପରେ ବନାମା। ଆପଣମାନେ ଯଦି ବନାବାର୍ ଲାଗି ଚାହୁଁଛନ୍ ବେଲେ ଆମର୍ ଇ ପ୍ରୋସେସ୍ ଦେଖିକରି ବିଲକୁଲ ବି ନାଇଁ ବନାବେ, କାରଣ ଆମର୍ ତ ହେଇ ହି ନାଇଁ ପାରେ ଆମର୍ ହାତେ। ଫେର୍ ବି କିନି ବହୁତ ବଢ଼ିଆ ବନିଥିଲା, ମାନେ ବହୁତ ହି ବଢ଼ିଆ ବନିଥିଲା ହେଲା। ତ ଇନ ମୁଇଁ ତାପରେ ମୁଇଁ କାଢ଼ଲି, ଇଟା ସବୁକେ ଗୁଟେ ପରାତରେ କାଢ଼ନି କମ୍ କମ୍ କରି, ଆର୍ ଟିକେ ଥଣ୍ଡା ହେଲା ପରେ କିନି ବଢ଼ିଆ ହେଇଥିଲା ବଲ ତ, ମଜାକ୍ ନାଇଁ କରବାର୍ ଇଟା। ତ ଯେତେ ପାଏନ୍ ଦରକାର୍ କିନି ସେ ପାଏନ୍ ହିସାବରେ ଟିକେ ଏଖା ଗଡ଼ମଡ଼େଇ ଯାଇଥିନୁ ଆମେ, ତ ଟିକେ ଘାଣ୍ଟଲା ପରେ ହେଇଗଲା। ତ ଇଟା ଟିକେ ପହେଲା ଲୋତକ କରିଥିଲା, ତାପରେ ଧୀରେ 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 ଯେନ୍ତା ବନାତେଲ୍ ଗନୁ କିନି ହେନ୍ତା ଫିର୍ ଶୀତଲ୍ ହେତେଲ୍ ଗଲା, ଶୀତଲ୍ ହେତେଲ୍ ଗଲାକେ ବନତେଲ୍ ଗଲା। ଭିତରେ ତ ପୁର୍ ଭରବାର୍ ନାଇଁ ଥାଇ, ହେନ୍ତା ହେନ୍ତା ଖାଲି ଥାପି ଥାପି ଆନବାର୍ ଅଛେ। ତ ଦେଖ, ପହେଲା ପିଠା ହେଇଗଲା ରେଡି। ତାପରେ ଏବେକା ମୁଇଁ ସବୁ ପିଠା ଏନ୍ତା କରି ଆମେ ଦୁଇ ଜଣ ହେଇକରି ମିଶି ମିଶି ବନେଇଦେମୁ। ଲୋକ୍ ମାନେ କିନି ମାନେ ଆମେ ନାଇଁ ଜାନୁ, କେନ୍ତା କରି ତମେ ସବୁ ଜିନିଷଟା ବନେଇ ଦେସ ବଲସନ୍, ବାକି ଇ ସବୁ ଜିନିଷ୍ କିନି ବହୁତ ସହଜ ହେସି ଜାନିଛ କିନି। ଦେଖ, ପହେଲା ତ ଯେନ୍ ମାନେ ଗୁଣ୍ଡ କୁଟୁଛ, ଯେନ୍ ମାନେ ନାଇଁ କୁଟି ପାରୁଛ, ଗ୍ରାଇଣ୍ଡର ତ ଆଜକାଲ୍ ସବକର୍ ଘରେ ଅଛେ, ଟିକେ ବାଟି ଦେଲ, ତାପରେ ପାଏନ୍ ଟିକେ ଗରମ କରି କରି ଟିକେ କାଢ଼ି ଦେବ ବଲ ତ, ପଛେ ଯଦି ଦରକାର୍ ଲାଗୁଛେ, ନାଇଁ ହେଲେ ନାଇଁ ଲାଗ୍ଲା ବେଲେ ଫିକି ଦେବ। ପାଏନ୍ ଟିକେ ଗରମ କରି କରି କାଢ଼ି ଦେଇଥିଲେ ଭଲ୍ ହେସି। ତ ମୁଇଁ ବି ହେନ୍ତା ଭାବଲି ବଲ ତ, ପାଏନ୍ ଟିକେ ଗରମ କରି କରି କାଢ଼ି ଦେଇଥିମି ଆର୍ ପଛେ ଯାଇକରି ଦରକାର୍ ଲାଗ୍ବା ବେଲେ ଦେମି ବେନି। ଲେକିନ୍ ଦରକାର୍ ଲାଗୁ ନାଇଁ ଲାଗୁ, ମୁଇଁ ଆର୍ ସେ କାଢ଼ବାଟା ପାସରି ହେଇଗନି କଥାବାର୍ତ୍ତା ଚକରରେ ଜାନିଛ। ତ ସିଆଡ଼କେ କିନି ଆମ ସାନ୍‌ଲି ମା ବସିକି ଛାନୁଛେ ଆରୁ ଇଆଡ଼କେ ଆମେ ଦୁଇ ଜଣ ବନଉଛୁଁ। ଏନ୍ତା ହିଁ ହେସି ଦେଖ, ଖୁବ୍ ଲୋକ୍ ଥିଲେ କିନି ସବୁ ଲୋକ୍ ଟିକେ ଟିକେ କାମ୍, ଟିକେ ଟିକେ କାମ୍ କରିଦେଲେ କିନି ଜଲ୍ଦି ସରିଯାଏସି। ଲେକିନ୍ ଘରେ ତ ମୁଇଁ ଏକ୍ଲା ହେଇଯାଏସି, କେନ୍ ବି ନାଇଁ କରି ଲାଗନ୍, ହେଥିର୍ଲାଗି ମୋର୍ କାମ୍ କିନି 3-4 ଘଣ୍ଟା ତ ଲେଟ୍ ହେଇ ହି ଯାଏସି। ଆରୁ ଇଟା ବନେଇ ସାରିଲା ପରେ ଆମେ ଘରକେ ବି ବାହାରିବାର ଅଛେ ବୋଲେ ତ ଯିବାର୍ ଲାଗି ବସ୍‌ରେ ଯିମା କିନି, ଗାଡ଼ି ଲାଗି କିନି ମଝିଆ ବାପା କହିଦେଇଥିଲା। ଲେକିନ୍ ସେ ଗାଡ଼ି ଯାହାର୍ କିନି ସେ ମାନେ ଭବାନୀପାଟଣା ଗଲେ କିନି, ହେଥିର୍ ଲାଗି କିନି ଆମକେ ଯିବାର ଅଛେ ବସ୍‌ରେ। ବସ୍‌ରେ ତ ଘରୁ କିନି ଅଟୋରେ ପଲେଇ ଯିମୁ ଆର୍ ସେ ଆଡ଼କେ ଫେର୍ ବସ୍‌ରେ ଆମର୍ ଘରକେ ପଲାମା, ହେନ୍ତା ଭାବିକରି କଥା ହେଇଛୁଁ। ତ ଇଆଡ଼େ ବନାବାର୍ ଷ୍ଟାର୍ଟ ହେଇ ସାରଲା ନା। ମୋର୍ ରାନୀ ଗୋ। କେନ୍ ରାନୀ ନି, ସେଟା ରଜା ଏ। ସରି, ରଜା ଗୋ। ମୋର୍ ଧନ। ଉଠ ଧନ। ଏଇ। ମିଉ। ନା ଯିବୁ ବୋଲଛେ ରେ ତତେ ଗାଁ। ସୁନାମା। ଧନ। ବୁଦଲି। ଏ ବୁଦଲି। ହେ ଅଭ୍ୟାସ କରୁଛୁ ତ ହେଥିଲେ ମୀନ ନାଇଁ ଧରୁଛି, ଜାଣିଛୁ? ବୁଦଲି। ତ ଇ ମୋର୍ ଲଗେ ଥିସି, ମୁଇଁ କାଁ କରମି? ମୋର୍ ଆଦତ ଇ ହେଇଗଲା ନା, ତାର୍ ଆଦତ ମୁଇଁ। ହେ ଦିନେ କି ତ ପଲାବା ସୋର, ହେତେବେଲେ ଗର୍ଲଫ୍ରେଣ୍ଡ ଗୁଟେ ସେଟିଂ ହେଲେ ତୋର ପିଲା ପଲାବା ସୋର ପେ। ବୋହ କରି କରି ଆନମି ପୁତା। ତୁଇ ଯେନ୍ ଗର୍ଲଫ୍ରେଣ୍ଡ ସେଟିଂ କର, ବନ୍ଧା ପେନ୍ ଦେମି ଆର୍ ନାଇଁ ଆନଲେ ତୁଇ ମୋର୍ ମା ନାଇଁ ସେ ବୋଲବୁ। ତୁଇ ଘରକେ ପୁତା ଆନବୁ। ଦେଖବୁ ପଲାବା ଏତେବେଲେ ସୋର ପାଇବୁ। ନାଇଁ ପଲାବୁ ଧନ। ହଁ, ଦେଖବୁ। ଏ ମା। ରାଜା ବେଟା। ବୁଦଲୁ। କେନ୍ତା ତୁ ପଇସା ଦେଖିନୁ? ବୁଦଲୁ। ଏଇ, କିଉ। ଦି କରିଛେ ଆମର, ଦି। ଦି ଧନ। ଯେନ୍ତା କିନି ଟାଇମ୍ ହେତେଲ୍ ଯାଉଥିଲା, ଆମର୍ କିନି ଟେନସନ୍ ବଢ଼ତେଲ୍ ଯାଉଥିଲା ହେନ୍ତା। ତ ଇଆଡ଼କେ କିନି ଆମ ସାନ୍ଲି ମାକେ କିନି ଗଢ଼େକ୍ ବାଗି ତେଲ୍ ଦେ ଆର୍ ତାପରେ ଛାନି ଦେ ଝଟପଟ କରିବେନି। ତ ଗଢ଼େକ୍ କରିଦେଇଛେ ବେଲେ କିନି ଏକା ସାଙ୍ଗେ ନଅଟା 10ଟା ପିଠା ଏଖା ଛାନି ହଉଛେ। ତ ଯେତେ ଜଲ୍ଦି ସରବା ହେତେ ଜଲ୍ଦି ଫେର୍ ଯିମା। ତ ଦେଖିପାରୁଥିବେ କେତେ ବଢ଼ିଆ ପୁରା ହେଇଛେ ଆର୍ ଫାଲ୍ କରି ଗନେ ଦେଖା ହେନା, ଗରମ ଅଛି କିନି ହେଥିର୍ ଲାଗି। ଦେଖୁଛ ଯେନ୍ତା ଝପାବ ଏନ୍ତା ଡବକିବା। ଇ ଟାଇମ୍‌ରେ କିନି ତେଲ୍‌ରୁ ଟିକେ ଦୁରିଆ ହେଇ ରହବାର୍ କଥା, କାରଣ ତେଲ୍ ଯଦି ଛିଟକିଲା ବେଲେ ମଲ ପିଲେ। ତ ଫେର୍ ଇନ ଏନ୍ତା ସବୁ ବନେଇ ବୁନା ଦେସୁଁ ଆର୍ ଆମେ ମୁହୁଁ ମୁହାଁ ଧୁଇ କରି ରେଡି ହେବାର୍ ଲାଗି ପଲେଇ ଯିମୁ। ସେ ତାର୍ ମନ୍‌କେ ମନ୍ ଛାନୁଥିବା ନା ବଲ। ତ ଆଏଜ୍ କିନେ 3 କେଜି ତେଲ୍ ତ ଯିବା ଏଖା ଯିବା, ପିଠା ବନାଲ ବେଲେ ଆରୁ କାଏଁ ତମର୍ କମ୍ ତେଲ୍‌ରେ ହେବା ବୋଲଛ କାଁ ନି କେଁ? ତ ଏନ୍ତା କିଛି ଆରୁ ହେନ୍ତା ତ ନାଇଁ କେଁ, ମତେ କିନି କିଛି ନେବାକେ ମନ୍ ବି ନାଇଁ ଚଲେ, ବାକି ବୁଆ ମା ଘର୍ ଦେଲା ଛାଡ଼ସଁ କାଁ କହ କିନି, ହେଥିର୍ ଲାଗି କିନି ମୁଇଁ ଧରିକରି ଚାଲ, ଯାହା ଦେଲେ ଦିଅ, ଆନ ଦିଅ, ମୁଇଁ ଆର୍ ନେଇ ନା। ଇମନେ କିନି, ଆମର୍ ଇମନେ କିନି ଆଘ ବି ତାକର୍ ମାମୁଁ ଘରକେ ଗଲେ କିନି, ହଁ, ଆମର୍ ଥି ଅଛି ନା, ହେଟା କିଏ ଖାଏସି, ନାଇଁ ଦିଅ। ଆମର୍ ଘରକେ ଗଲେ ବି କିନି, ହଁ, ହେନ୍ତାଟା ନାଇଁ ଦିଅ ନା, ଥଉ ନା। ମୁଇଁ ଯାହା ଦେଲେ କିନି ଆନ, ଆର୍ ବି ଅଛି ବୋଲେ ଆନ, ସବ୍ ବୋହି ନେମି। ଆମେ ଆଇଛୁଁ କିନି, ଆମେ ଅଛୁଁ ଯିବାର୍ ଲୋକ୍ ଯେତେ, ଆୟୁ, ଅଂଶୀ, ମୁଇଁ ଆରୁ ମଝିଆ ମା ଝୁନୁ ମିଶିକରି ପାଞ୍ଚ ଜଣ, ହେଁ, ଆର୍ ଆମର୍ ଜିନିଷ୍ ପତର୍ କିନି ନାହେଲେ ବି ସାତ୍‌ଟା ବୁଚକା ହେଲା ନା, ଜାନିଛ। ସେଥି ଫେର୍ ପିଠା ଇଟା ସବୁ ଯଦି ଅଲଗ୍ ଅଲଗ୍ ରଖ୍ଲେ ତ ଆର୍ କହନି ନା, ମାତ୍ର ବୁହି ନେମା ଆମେ କେନ୍ତା କରି? ତ ହେଥିର୍ ଲାଗି ଆମ ବାପା ବୋଲିଥିଲା କିନି ଯେ ଅଟୋ ଗୁଟେ କହିଦେସି ଯେ ଅଟୋ ଥି ଘରକେ ପଲେଇ ଯିବ, କେତେ ଆର୍ ଇଥି ସେଥି ହଉଥିବ ବୁଆ ଗୋ, ସେ 200 ଟଙ୍କାର ଅଟୋ ଦେବ, ଇ 200 ଟଙ୍କା ଗାଡ଼ି ଭଡ଼ା ଜାଗା ଥି 2000 ଟଙ୍କା ଅଟୋ ଭଡ଼ା ଦେସ କେଁ? ତ ହେଥିର୍ ଲାଗି କିନି ଆମେ କହେଲୁ ନାଇଁ ନା, ଥେଇ ଦିଅ, ଆରୁ ଆମେ ଏନ୍ତା ହିଁ ପଲାମା ବୋଲିକରି, ହେଁ। ତ ବସ୍‌ରେ ଲଦି କରି ତ ନେବାର୍ ଅଛି, ତ ସେ ବସ୍ ବାଲା ଖାଲି ଲଦି ଦେବାର୍ ଅଛି। ସେତ୍କି ଭିତରେ କିନି ମଝିଆ ବାପା ଆନିଦେଲା ଚନା ଚରପଟି, ଆରୁ ଇନ କିନି ମାନେ ଦୁଇଟା ଜାଗା ଆନିଦେଲା। ସେ ଆୟୁ ଅଂଶିକା ଗୁଟେକେ ଡରାଲେ, ଆର୍ ଆମେ ଇଟା କିନି ତିନି ମାଇ ପିଲା ଗୁଟେ, ହେଁ। ତ ଝୁନୁକେ ଇଟା ଟିକେ ଖୁଏଇଦେନି, ମୁଇଁ ବି ଟିକେ ଖାଇନି, ଆରୁ ଆମ ସାନ୍‌ଲି ମାଇକେ ବି ଟିକେ ବାଗି ଦେଇଦେମା। ତ ସେ ଯଦି ପଏସା ପତର୍ କିଛି ଧରିଥିବା କିନି, ଜାଣା ନାହେଲେ ଜାଣା ଟିକେ ଟିକେ ଆନି ଦଉଥିସି। ତ ଇଟା କିନି ଆକ୍ଚୁଆଲି ମତେ ଭଲ୍ ଲାଗ୍ସି ବୋ। ଆମର୍ ଘରେ ତ ମିଲେ ନାଇଁ, ଆମର୍ ହେ ଏରିଆରେ ହେନ୍ତା ବି ବିକସନ୍ କି ନାଇଁ ଯେ ମୁଇଁ ଜାନେ ବି ନାଇଁ। ଇନକେ ଆସିଲେ କିନି ଏନ୍ତା ଚନା ଚରପଟି ଟିକେ ମିଲସି ଖାଏବାର୍ ଲାଗି। ଆରୁ କାହାକେ କାହାକେ ଭଲ୍ ଲାଗ୍ସି କହେବ ତ, ନିଜେ ବନେଇ କରି ଖାଏବ ସେଟା ଗୁଟେ ଅଲଗା କଥା, ବାକି କେବେ କେବେ ବାହାରୁ ବି ଖାଏବାର୍ଟା ଭଲ୍ ଲାଗ୍ସି କିନି। ତ ଇନ ଜଲ୍ଦି ଜଲ୍ଦି କରି ବନେଇ ଦେସୁଁ। ଆରୁ ଯେତେ ହେଇଥିଲା କିନି ପାଖାପାଖି 100ଟା ତ ପିଠା ହେଇଥିବା, 100ରୁ 120ଟା ପାଖାପାଖି ହେଇଥିବା ପିଠା, ହେଁ। ତ ପୁରା ହେତ୍କି ସାରା ପିଠା ବନିଥିଲା। ତ ଫଟାଫଟ୍ କିନି ଜଲ୍ଦି ଜଲ୍ଦି କରି ଇଟାକେ ଆମେ ପିଠା ବନେଇ ଦଉଁ ଆରୁ ପଲାମା ବେନି, ଆରୁ ଜଲ୍ଦି ଜଲ୍ଦି କରି ଆମେ ପିଠାକେ ବନେଇ ଦଉଥିଲୁ। ତ ବସ୍ ସେଟା ଥିଲା କଥା। ସେ ଆଡ଼କେ ଫେର୍ କାଏଁ କାଏଁଟା ଯୁଗରେ ଦେଇଛି ଯେ, ମାନେ କାଣା କାଣା ଯେ ଘରକେ ଗଲେ ହିଁ ଦେଖାମି ନା ବାଗି ଲାଗୁଛି। ଆରୁ ଇନ ତ ନାଇଁ ଲାଗବାର୍ ସମ୍ଭବ। ଫେର୍ ବି ସାବୁନ୍, ସରଫ, ସେ କୁରକୁରି, ତାପରେ ଲିଆ, ତାପରେ ଚୁଡ଼ା, ତାପରେ ଚଉଲ୍, ଏନ୍ତା ତ ସବୁ ଜିନିଷଟା ଯୁଗରେ ଦେଇଛେ ସେ ଆଡ଼କେ। ଆର୍ ଗୁଟେ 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 ସୋର୍ କରି କରି କିନା କିନି ଭରି ଦଉଥିସନ୍ ନା, ଯେନ୍ ଦିନ ଆମକେ ଯିବାର୍ ଥିବା କିନି ଆମର୍ ଘର୍ ବେଲେ ଇଆଡ଼େ ଗୁଟେ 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 ସୋର୍ କରିତେଲ୍ କିନି ଭରି ଦଉଥିସନ୍। ଆରୁ ସୋର୍ କରି କରି ଏଖା ଜୁଗୁରା ହଉଥିସି। ଫେର୍ ନାହେଲେ ବାଟ୍କେ ଗଲେ ଫେର୍ ହାଁ, ହେଇ ଜିନିଷଟା ପାସରି ହେଇଯାଇଛେ, ପୁରା ହେନ୍ତା ହଉଥିସୁଁ। ସବୁ ଲୋକର୍ ସାଙ୍ଗେ ହେନ୍ତା ହି ହେସି କିନି। ତ ଫାଇନାଲି ସରିଗଲା ଇନ ଆମର୍ ବନାବାଟା। ଦେଖ କେତେ ସାରା ହେଇଛେ, ଫେର୍ ଛନା ଚାଲିଛେ। ସୋ ଫାଇନାଲି ସରଲା ଇନ ପିଠା ବନା, ଆମେ ସାନ୍ଲି ମା ପୁଛବା, ମାନେ ଛାନବା। ମୁଇଁ ଯାଉଛେ, ଆମେ ଯାଉଛେ ମୁହଁ ଧୁଇ, ଟାଇମ୍ ହେଲା ନା, ବାହାରିବାର ବି ଅଛେ, ଫେର୍ ଜୁଗୁରାବାର ବି ଅଛେ। ତ ଚଲ ଫେର୍, ସିଆଡ଼େ ଟାଇମ୍ ପାସ୍ ନାଇଁ କରୁନା।